ଦୋସ୍ତ, ଫେର୍ ମୁଇଁ ଆଉଥରେ ନ୍ୟୁ ଭ୍ଲଗ୍‌ରେ ପହଞ୍ଚି ଆସଲି। ମୋର୍ ନାଁ ଅଭି ମାଝୀ। ସୋ, କାଣା କହେବି କହୁଥିଲି ଭୁଲିଗଲି ରେ। ହଉ, ଠିକ୍ ଅଛେ, କହୁଛେ ହେଲା। ଆମର୍ ଆଡ଼େ ଯେନ୍ ଖରା ଦଉଛେ ଯେ, ନି କହ, ମାନେ ବହୁତ ମୁସ୍କିଲ୍ ୟାର, ଏତେ ଖରା ଦଉଛେ ଯେ, ମାନେ ଦେଖ, ମାନେ କାଁ କହେବି, ରହ ଦେଖଉଛେଁ ଏଇନା। ଦେଖ କେତେ ଖରା ଦଉଛେ, ମାନେ ଏତେ ଖରା ଦଉଛେ ପୁରା। ଉପରେ ଦେଖ, ଦେଖ, ସୂର୍ଯ୍ୟ କେନ୍ ଲାଗା, ଉପରେ ଦେଖ, ହାଁ, ସୂର୍ଯ୍ୟ ହେଟା ହେଲା, ବାଦଲ ହେଟା ଦେଇଛେ, ଏତେ ଖରା ଦଉଛେ ନି କୁହ, ଏତେ ଖରା ତ ମୁସ୍କିଲ୍ ହେଲାନି। ବହୁତ ଖରା। ଦେଖଲ ତ ସୂର୍ଯ୍ୟ ଉପରେ ଥିଲାଟା, ମୁଇଁ ସୂର୍ଯ୍ୟ ନି ଦେଖିଲେ, କିନ୍ତୁ ତମକେ ଦେଖା ବୁଝିଲ ନି। ଆଉ ବହୁତ ଖରା ୟାର, ଏତେ ଖରା ଦଉଛେ ନି କୁହନି, ମାନେ ନିଜର ଶରୀର ମାନେ ଇ ଚଢ଼ି ଚଢ଼ି ଯାଉଛେ। ଏତେ ଖରା ନି କୁହ, ମାନେ ନିଜକୁ କହିବାର ମୁସ୍କିଲ୍ ହେ। ମାନେ ଏତେ ଖରା ଗୋଟେ ପ୍ରୋଗ୍ରାମ୍, ମାନେ ଦେଖ ସେଠି ଗୋଟେ ମାନେ ପ୍ରୋଗ୍ରାମ୍ ଚାଲିଛେ ହେଲା, ସେ ତିରପାଲ ଅଛି, ସେ ଗୋଟେ ପ୍ରୋଗ୍ରାମ୍ ଚାଲିଛେ। ଆଉ ମୁଇଁ ଏଇଟା ଖାଲି ପଦେ ଅଛେ, ମାନେ ମୋରକେ ତପୁଛେ ଗୋଡ଼ ହାତଟା। ଦେଖ, ମାନେ ଏତେ ଖରା ଦଉଛେ, ମାନେ ଲୋକ୍ ଗୁରା ବାହାରୁଥିବେ, ବାହାରେ କାମ କରୁଥିବେ, ମାନେ ତାଙ୍କେ କେତେ କଷ୍ଟ ପଡୁଥିବା, କେତେ ହାତ ଗୋଡ଼ ତପୁଥିବା, ମାନେ ବହୁତ କଷ୍ଟ ତାଙ୍କୁ ପଡୁଥିବା। ଆଉ ଦେହ ଟିକେ ବାହାରିଲେ କି ମାନେ ଝାଲ ବାହାରିଲା, ବୁଝିଲ କି? ଟିକେ ତ ଝାଲ ବାହାରିଲା। ଆଉ ହେନ୍ତା କଥା ହେ, ସମସ୍ତେ ଭଲସେ ଥିବ, ଭଲସେ ରହବ, ନିଜର ଧ୍ୟାନ ରଖବ, ନିଜକେ ଖୁଦକେ ନିଜକର ମାନେ ଧ୍ୟାନ ରଖବ। ଖରାକେ ବେଶୀ ନି ବାହାରବ, ବେଶୀ ବୁଲାବୁଲି ନି କରବ, ସଫିସିଏଣ୍ଟ ପାନି ପିଇବ, ଖାନା ପିନା ଟାଇମ୍ ଟୁ ଟାଇମ୍ ଖାଇବ। ଆଉ ସମସ୍ତ ମା ବାପା ଭଲସେ ଥିବେ, ମୋ ବାପା ଭଲସେ ଥିବେ, ମୋ ଫ୍ୟାମିଲି ଭଲସେ ଥିବେ, ତମର ଫ୍ୟାମିଲି ଭଲସେ ଥିବେ, ହେଲା। ତମର ଫ୍ୟାମିଲି ଯେନ୍ଟା, ମୋର୍ ଫ୍ୟାମିଲି ସେଇଟା, ବୁଝିଲ? ତମେ ହିଁ ମୋର୍ ଫ୍ୟାମିଲି ହଅ, ହେନ୍ତା କିଛି କଥା ନୁହେଁ, ହେଲା। ଆଉ ମୁଇଁ ତ ଉପରେ ଫ୍ୟାନ୍ ଚଲେଇ କରି ବସିଛେଁ, ହେଲେ ଫେର୍ ଫ୍ୟାନ୍ କାମ ଦବା, ହେଲେ ଫେର୍ ମାନେ ଝାଲ ବାହାରୁଛେ, ବୁଝିଲ ନି? ବହୁତ ଖରା ୟାର, ମାନେ କେତେ ଡିଗ୍ରୀ ସେଲସିୟସ୍ ମାନେ ଖରା ବଢ଼ିଛେ, ବୁଝିଲ ନି? ବହୁତ ଖରା, ଏତେ ଖରା କୁହନି, ମାନେ ମିଶ ଏଇ ମାସଟା ବଦଲାଉଛେ ଖରା, ତାର ନେକ୍ସଟ ମାସରେ ଟିକେ ଡାଉନ୍ ହବା ଲାଗୁଛେ। ଏଇଟା କେନ୍ ମାସଟା? ଏପ୍ରିଲ ନା? ହଁ, ଏପ୍ରିଲ, ମେ, ଏଇଟା ମେ, ଜୁନ୍ ଥି କମବା ଖରା, ହେଲା। ବହୁତ ଖରା ୟାର, ମାନେ ନିଜକୁ ଫେର୍ କହେବାର ମୁସ୍କିଲ୍ ହେଇଯାଉଛେ, ହେଲା। ଏତେ ଖରା ଦଉଛି କୁହନି, ଦେଖ ଖରା ଥି ଚୁଟିରେ ଝଡ଼ିଗଲାଣି ୟାର। ଏ ଝଡ଼ି ଚନ୍ଦା, ଲାଷ୍ଟ ଚନ୍ଦା ହେଇ, ବ୍ୟାଚଲର୍ ପିଲା ଚନ୍ଦା ହେଇଗଲେ କେନ୍ ଠୁକିଲେ ମତେ ଆରୁ। ଚନ୍ଦା ହେଇ, ଚନ୍ଦା ମଡ଼ାର କହ ଲାଷ୍ଟ। ଚନ୍ଦା ହେଇଲେ ମୋର୍ କାନେ କାଁ ଜାଣିଛ? ମୋର୍ ଘାନ୍ତାରେ ଚନ୍ଦାଟା ହେବ। ବୁଝିଲ କି ନାଇଁ? ହେନ୍ତା ହେ। ଆଉ ମୁଇଁ ଭାବସିଁ ଥରେ ଟିକେ ଖୁସ୍ ଲାଗିସି, ବୁଝିଲ କି ନାଇଁ? ଆଉ ଏନ୍ତା ମୋର୍ ସହିତ ଯୁଡ଼ି ରୁହ, ଟିକେ ହସି ମଜା କର୍ମା କା, ହେଲା କି ନାଇଁ? ଆଉ ହସି ମଜା ନି କଲେ କେନ୍ ଆଉ ଖୁସ୍ ଲାଗ୍ବା, ନି ଲାଗେ ନା, ହେଥିର୍ଲାଗି ହସି ମଜା ରହମା, ଫୁଲ୍ ମସ୍ତି କର୍ମା, ଫେର୍ ନେକ୍ସଟ ଭିଡ଼ିଓରେ ଫେର୍ ଆସ୍ମା, ବୁଝିଲ? ଫେର୍ ଏନ୍ତା ମୋର୍ ସହିତ ସପୋର୍ଟ କରିବ।